ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ଆପଣମାନକେ ସମସ୍ତଙ୍କେ ଝୁନୁସ୍ ହୋମ୍ କିଚେନ୍ରେ ବହୁତ ସାରା ସ୍ୱାଗତ। ଆଉ ଆଜି ମୁଇଁ ଆପଣମାନଙ୍କର ଲାଗି ଖିରିର ରେସିପି ଆନିକରି ଆଇଛେଁ, ଯେନ୍ଟା କି ଆମେ ଆଜି ଦେଶୀ ଷ୍ଟାଇଲ୍ରେ, ଆମର୍ ଘରୋଇ ଷ୍ଟାଇଲ୍ରେ ବନେଇକି ଆମେ ରେଡ଼ି କର୍ମା। ଖିରି ତ ବନବାର୍ ଲାଗି ଆମର୍ ବହୁତ ଟାଇମ୍ ଲାଗ୍ସି, ତ ଆଜି ଲେକିନ୍ ଆମେ ତାହାକେ ଦେଶୀ ଷ୍ଟାଇଲ୍ରେ କେନ୍ତା ଆମର୍ ଖିରିଟା ଜଲ୍ଦି ବନବା, ସେ ପ୍ରୋସେସ୍ରେ ଆମେ ଆଜି ବନାମା। ତ ଚାଲୁନ୍, ବିଲକୁଲ ବି ଡେରି ନି କରି କରି ଆମେ ଆଜିର ରେସିପି, ଖିରିର ରେସିପି ଷ୍ଟାର୍ଟ କର୍ମା। ତ ଖିରି ବନାବାର୍ ଲାଗି ଆମକେ ତ ଚାଉଲର ଦରକାର, ଯେନ୍ଟା କି ଆମେ ଖିରି ଚାଉଲ ବି ନେଇ ପାରମା, ଅରୁଆ ଚାଉଲ ବି ନେଇ ପାରମା। ଆମର୍ ଖିରିଟା ଅରୁଆ ଚାଉଲରେ ହିଁ ବନସି, ତ ଏଇନେ ମୁଇଁ ଅରୁଆ ଚାଉଲ ନେଇଛେ। ଆପଣମାନେ ଯେନ୍ସି ବି ଟାଇପ୍ର ଅରୁଆ ଚାଉଲ ନେଇ ପାରବେ। ତ ଏଇନେ ମୁଇଁ ଦେଖୁନ୍, ଗୁଟେ ମେଜରମେଣ୍ଟ କପ୍ରେ ମୁଇଁ 1.5 କପ୍ ମୁଇଁ ଚାଉଲ ନେଇଛେଁ। ଆଉ ଚାଉଲକେ ଆମେ ଫାର୍ଷ୍ଟ ତ ତାକେ ପୁରା ଭଲ୍ ଭାବରେ ପୁରା ପାଣିରେ ଦୁଇ ତିନି ଥର ତାକେ ଆମେ ଭଲ୍କି ଧୋଇ ନେମା। ଚାଉଲକେ ମୁଇଁ ଭଲ୍କି ତାକେ ସଫା କରିକି ତାକେ ମୁଇଁ ଧୋଇଦେଲିନ। ଆଉ ଇନେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଗୁଟେ ପ୍ରେସର କୁକର ନେଇଛେଁ, ଆଉ ପ୍ରେସର କୁକରରେ ଆମେ ଚାଉଲକେ ଆମେ ଦେଇଦେମା। ତ ଫ୍ରେଣ୍ଡସ୍, ଆମକେ ତ ଖିରିକେ ଆମକେ କେନ୍ତା ଜଲ୍ଦି ବନାମା, ଆମକେ ସେଇ ପ୍ରୋସେସ୍ ହିଁ ୟୁଜ୍ କରବାର୍ ଅଛେ। ତ ହେଥିର୍ ଆମେ ଏନେ କୁକରରେ ତାକେ ନେଇଯିମା, ଆଉ କୁକରରେ ଆମେ ଏଥିରେ ଯେତ୍କି ଚାଉଲ ଦେଇଛୁଁ, ତାର ଡବଲ ପାଣି ଦେଇକି ତାଠୁ ବି ଆମେ ଅଧିକା ପାଣି, ଆମେ କିଛି ଏକ୍ସଟ୍ରା ପାଣି ଆମେ ଦେମା। ଇନେ ଆମକେ ଖିରି ଚାଉଲକେ ପୁରାପୁରି ନରମ କରବାର୍ ଅଛେ, ପୁରାପୁରି ତାହାକେ ଗିଲା ଆକାର ଥି ପୁରା ତାହାକେ କରବାର୍ ଅଛେ। ତ ହେଥିର୍ ଲାଗି ମୁଇଁ ଯେନ୍ କପ୍ରେ ମୁଇଁ ଯେତ୍କି ଚାଉଲ ନେଇଥିଲି, ମୁଇଁ ତାର ଡବଲ ପାଣି ଦେଇକରି ବି ତାନୁ ବି ମୁଇଁ ଏକ୍ସଟ୍ରା ପାଣି ଦେଇଛେଁ। ଏକ୍ସଟ୍ରା ପାଣି ଦେବା ଯୋଗୁଁ ଆମର୍ ଭଲ୍କି ଚାଉଲଟା ଭଲ୍କି ଖିଲିକି ସେଟା ନରମ ହେଇକି ହେଇପାରବା। ତ ଏବେ ଏଥିରେ ଆମେ ତିନିଟା ଖଣ୍ଡେ ଆମେ ସିଟି ଆମେ ଏଥିରେ ଦେଇଦେମା। ଧ୍ୟାନ ରଖବେ ଫ୍ରେଣ୍ଡସ୍, ଆମର୍ ଖିରି ଚାଉଲଟା ତଳେ ନି ଲାଗବାର କଥା। ଆଉ ତାକେ ତାର ତିନିଟା ସିଟି ଦେଲା ପରେ ବି ଆମେ ତାର ହୁଇସିଲ୍, ତାର ଗ୍ୟାସ୍ ଯିବାର ତକ୍ ତାକେ ଆମେ ବନ୍ଦ କରିକି ହିଁ ରଖମା। ମୋର୍ ତିନିଟା ହୁଇସିଲ୍ ଦେଇକି ତାର ଗ୍ୟାସ୍ ବି ପଲେଇ ଗଲାନ, ତ ଏବେ ତାକେ ଆମେ ଓପନ୍ କରିକି ଦେଖମା ଫ୍ରେଣ୍ଡସ୍। ଆଉ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ତାକେ ଓପନ୍ କଲି ବେଲେ ଦେଖବାର୍ ଲାଗି ତ ଉପରେ ପୁରା ଚାଉଲ ଚାଉଲ ଲାଗୁଛେ, ଲେକିନ୍ ମୁଇଁ ତାକେ ଯେତେବେଲେ ତାକେ ଘାଣ୍ଟି ଦେଲି, ଦେଖୁନ୍ ଫ୍ରେଣ୍ଡସ୍, ଆମର୍ ଚାଉଲଟା ପୁରାପୁରି ବିଲି ଯାଇଛେ ଆଉ ପୁରାପୁରି ମସ୍ତ ଗିଲା ହେଇକି ହେଇଛେ। ତ ଆମର୍ ଖିରିର ଚାଉଲଟା ଇ ପ୍ରୋସେସ୍ରେ ହିଁ ଏନ୍ତା ହିଁ ପୁରା ରହବାର୍ କଥା, ମାନେ କି ସେଟା ପୁରାପୁରି ବିଲି ଯିବାର କଥା, ଗୋଟା ଗୋଟା ତ ବିଲକୁଲ ବି ନି ରହବାର୍ କଥା। ତ ଏବେ ଚାଲୁନ୍ ଯିମା ଆମେ ତାର ନେକ୍ସଟ ପ୍ରୋସେସ୍ ନିକେ। ଆଉ ନେକ୍ସଟ ପ୍ରୋସେସ୍ରେ ଦେଖୁନ୍, ଏଇନେ ଗୁଟେ ମୁଇଁ ବଡ଼ ଜାଗା, ଆପଣ କେନ୍ସିଟା ବି ନେଇପାରୁନ୍, ମୁଇଁ ଗୁଟେ ଡେକ୍ଚିଟେ ନେଇଛେଁ। ଆଉ ଡେକ୍ଚିରେ ଏଇନେ ମୁଇଁ 1 ଚାମଚ ମୁଇଁ ଏଇନେ ଘିଅ ନେଇଛେଁ, ଆପଣମାନେ ଯେନ୍ସି ବି ଘିଅର ୟୁଜ୍ କରିପାରୁନ୍। ଆଉ ଏଇନେ ମୁଇଁ ଘିଅ ନେଇଛେଁ। ଦେଖୁନ୍, ଘିଅ ଏଇନେ ଆମର ମେଲ୍ଟ ହେଇଗଲାନ। ତ ଏଇଟା ହଉଛି ଆମର ଖିରିର ମେନ୍ ଟିପ୍ସ ଫ୍ରେଣ୍ଡସ୍। ଦେଖୁନ୍, ଘିଅରେ ମୁଇଁ ନେଇଛେଁ, ମୁଇଁ ଏଇନେ ଛୋଟ 1 ଚାମଚ ମୁଇଁ ନେଇଛେଁ, ଚିନି ନେଇଛେଁ। ଆମର ଖିରିରେ ତାର ଭଲ୍ କଲର୍ ଟିକେ ରେଡିଶ୍ ଟାଇପ୍ର, ମାନେ ହ୍ୱାଇଟ୍ ରେଡିଶ୍ ଟାଇପ୍ର କଲର୍ ଆସବା କହିକି ମୁଇଁ ଏଇନେ ନେଇଛେଁ, ଚିନି ନେଇଛେଁ। ଆଉ ଚିନି ଦେଖୁନ୍, ଏଇନେ ଲାଲ୍ ଲାଲ୍ ହେଇଗଲା ପରେ, ଚିନିଟା ଆମର ଟିକେ ପୋଡ଼ଲା ଟାଇପ୍ର ଲାଲ୍ ଲାଲ୍ ହେଇଗଲା ପରେ ଏଇନେ ଆମେ ପାଣି ଦେଇଦେମା। ଆମେ ପାଣି ଆମେ କିଛି ଅଧା କଂସା ଖଣ୍ଡେ ଆମେ ପାଣି ନେମା, କାଏଁଯେ କି ପାଣିରେ ଆମକେ ଭଲ୍ କି ସେ ଚାଉଲକେ ମିକ୍ସ କରବାର ଅଛେ, ତ ସେ ହିସାବରେ ଆମେ ଏଇନେ ପାଣି ନେମା। ଆଉ ଦେଖୁନ୍ ଏବେ ଫ୍ରେଣ୍ଡସ୍, ଆମର ପାଣିର କଲର୍ ଟିକେ ଦେଖୁନ୍ କେତେ ସୁନ୍ଦର ଆଇଛେ, ପୁରାପୁରି ରେଡ୍ ରେଡ୍, କେତେ ବଢ଼ିଆ କଲର୍ ଆଇଛେ, ଆପଣମାନେ ଦେଖିପାରୁଥିବେ। ପାଣି ତ ଆମର ପୁରା ଭଲ୍ ଭାବରେ ଫୁଟିଗଲାନ। ଆଉ ଏବେ ମୁଇଁ କାଣା କରବି ନା ଫ୍ରେଣ୍ଡସ୍, ଗ୍ୟାସ୍ର ଫ୍ଲେମ୍କେ ଅଫ୍ କରିଦେବି, କାଏଁଯେ କି ଯଦି ଏଥିରେ ଆମେ ଯଦି ସେ ଚାଉଳକେ ଯଦି ଆମେ ଦେମା ହେଲେ ସେଟା ସାୟଦ ତ ସେଟା ଗୁଠଲି ହେଇପାରେ। ତ ହେଥିର୍ଲାଗି ମୁଇଁ ତାକେ ଅଫ୍ କରିକି ହିଁ ଇ ଚାଉଳର ପେଷ୍ଟକେ ଆମେ ଏଥିରେ ଆଡ଼୍ କର୍ମା ଆଉ ଭଲ୍ ଭାବରେ ତାକେ ଆମେ ମିକ୍ସ କର୍ମା। ଆଉ ଏବେ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ ଚାଉଲକେ ଟିକେ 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 କରିକି ମୁଇଁ ତାକେ ଭଲ୍ ଭାବରେ ସେ ପାଣି ସାଙ୍ଗରେ ଭଲ୍କି ତାକେ ଘାଣ୍ଟି ଘାଣ୍ଟିକି ତାକେ ମୁଇଁ ମିକ୍ସ କରୁଛେଁ। ତ ଇ ପ୍ରୋସେସ୍ରେ ଆମକେ ସବୁ ଚାଉଲକେ କିଛି କିଛି ଆକାରରେ ତାକେ ଦେଇକି ଭଲ୍କି ତାକେ ଆମେ ମିକ୍ସ କର୍ମା। ଆମକେ ଖାସ୍ ତାକେ ଧ୍ୟାନ ରଖବାର ଅଛେ କି ଯେନ୍ତା ଆମର୍ ଢେଣା ଢେଣା ୟା ଫିର୍ ଗୁଠଲି ଗୁଠଲି ହେଇକି ନି ରହବା। ଭଲ୍କେ ମିକ୍ସ କରି ସାରଲା ପରେ ଏବେ ଆମେ ଆମର୍ ଗ୍ୟାସ୍କେ ଆମେ ଅନ୍ କରିଦେମା। ଆଗରୁ ତ ଅଫ୍ କରା ହେଇଥିଲା। ଆଉ ଆମେ ତାକେ ବି ଟିକେ କିଛି ଟାଇମ୍ ଲାଗି ତାକେ ଆମେ ଫୁଟେଇଦେମା। ଆଉ ବାକି ଏନେ ଟିକେ ଲଗାତାର ହିଁ ଘାଣ୍ଟୁଥିବେ ଫ୍ରେଣ୍ଡସ୍, ନାହେଲେ ଆମର୍ ତଳେ ବି ଲାଗିଯିବାର ତାର୍ ଚାନ୍ସ ଅଛେ, କାଏଁଯେ କି ଆମର୍ ପାଣିର କ୍ୱାଣ୍ଟିଟିଟା ବେଶୀ ନିନ। ଆଉ ଯଦି ଆମେ ବେଶୀ ପାଣି ବି ଯଦି ଏଥିରେ ଦେଇଦେମା ହେଲେ ଆମର୍ ଖିରିଟା ପାଣିଚିଆ ଲାଗ୍ବା, ତ ଏଥିର୍ଲାଗି ମୁଇଁ ବେଶୀ ପାଣି ନି ଦେଇ। ଆଉ ଦେଖୁନ୍, ଗୁଟେ କେନ୍ତା ବହଳିଆ ଟାଇପ୍ର ତାର୍ ଷ୍ଟ୍ରକ୍ଚର୍ ଆସିଛେ, ପୁରାପୁରି ବହଳ ଅଛେ, ଆଉ ଆମର୍ ଚାଉଲଟା ପୁରାପୁରି ବିଲି ଯାଇଛି। ଆଉ ଇନେ ଏବେ ଆମେ କ୍ଷୀର ଦେମା। ଆମେ ଯେତେ କ୍ୱାଣ୍ଟିଟିରେ କ୍ଷୀର ଦେମା, ଆମର୍ ଖିରିଟା ହେତ୍କି ଟେଷ୍ଟ ଲାଗ୍ବା। ଇନେ ମୁଇଁ ଲିଟରେ ଖଣ୍ଡେ ମୁଇଁ କ୍ଷୀର ମୁଇଁ ଦେଇଥିଲି ମୁଇଁ। ଆପଣମାନେ ଯେତେ କ୍ୱାଣ୍ଟିଟିରେ କ୍ଷୀର ଦେବେ, ଆମର୍ ଖିରିର ତାର୍ ଟେଷ୍ଟଟା ହେତ୍କି ଭଲ୍ ଲାଗ୍ବା। ଆପଣମାନେ ଇ ଜାଗାରେ ଚାହିଁଲେ ମିଲ୍କ ମେଡ୍ ବି ୟୁଜ୍ କରିପାରବେ ୟା ଫିର୍ ଅମୁଲ ପାଉଡର ବି ୟୁଜ୍ କରିପାରବେ। ଯଦି ଆପଣମାନେ ଅମୁଲ ପାଉଡର ୟୁଜ୍ କରୁଛନ୍ ବେଲେ ତାକେ ପାଣିକେ ହାଲକା ଗରମ କରିକି ତାକେ ଅମୁଲ ପାଉଡରକେ ତାକେ ଗୁଳିକି ତାକେ ୟୁଜ୍ କରବେ। ବାକି ମୁଇଁ ତ ଏନେ ଖାଲି କ୍ଷୀରର ହିଁ ୟୁଜ୍ କରିଛେଁ ଆଉ ବହୁତ ସଫିସିଏଣ୍ଟ ହିଁ କ୍ଷୀର ନେଇଛେଁ। ଗୁଟେ କଥାର ଧ୍ୟାନ ରଖବେ ଫ୍ରେଣ୍ଡସ୍ ମାନେ, କ୍ଷୀର ଦେଲା ପରେ ଆମେ ତାକେ କଭର କରିକି ତାକେ ଆମେ ନାଇଁ ରଖୁଁ, ଆଉ ତାକେ ଆମେ ପ୍ରାୟ ତାକେ ଘାଣ୍ଟୁଥିମା ଆଉ ନଜର ସାମ୍ନାରେ ହିଁ ରଖିଥିମା, କାଏଁଯେ କି ଆମର କ୍ଷୀରଟା ବହୁତ ଜଲ୍ଦି ଉପଲିକି ପଡ଼ି ବି ଯିବାର ତାର ଚାନ୍ସ ଅଛେ। ତ ଦେଖୁନ୍, ମୁଇଁ ତାକେ ଲଗାତାର ହିଁ ତାକେ ମୁଇଁ ଟିକେ ଟିକେ ବ୍ରେକ୍ ଦେଇକି ତାକେ ତଳୁ ତାକେ ମୁଇଁ ଘାଣ୍ଟୁଛେଁ ଆଉ ମୁଇଁ କଭର ବି ନାଇଁ କରି। 10 ମିନିଟ୍ ଖଣ୍ଡେ ମୁଇଁ ତାକେ କ୍ଷୀର ସାଙ୍ଗରେ ଘାଣ୍ଟି ସାରଲା ପରେ ଇନେ ଆମେ ଦେଖୁନ୍, ଚିନିର ୟୁଜ୍ ଆମେ ନୁହେଁ କରୁଁ। ତ ଚିନି ଇନେ ମୁଇଁ ନେଇଛେଁ ଫ୍ରେଣ୍ଡ, ଯେତ୍କି ଆମର୍ ଚାଉଲ୍ ନିଆ ହେଇଛେ, ମାନେ କି 1.5 କପ୍ ଚାଉଲ୍ ନିଆ ହେଇଛେ, ତ ମୁଇଁ ନେଇଛେଁ ଇନେ 2 କପ୍ ଚିନି ନେଇଛେଁ। ଆପଣମାନେ ଆପଣମାନଙ୍କର ସ୍ୱାଦ ହିସାବରେ ତା ସେଇ କ୍ୱାଣ୍ଟିଟିରେ ଆପଣମାନେ ଚିନିର ୟୁଜ୍ କରବେ। ଚିନିର କ୍ୱାଣ୍ଟିଟିଟା ଆକ୍ଚୁଆଲି ଆମର୍ ଖିରିକେ ଆମେ କେତେ ପାଣି ରଖମା, ଆମେ ତାକେ ଝୋଲ୍ ଟାଇପ୍‌ର ତାକେ ବେଶୀ ଟିକେ ପାଣି ରଖମା କି ତାକେ ଆମେ ଶୁଖା ପୁରା ବହଳିଆ ଟାଇପ୍‌ର କର୍ମା, ତ ସେଇ ହିସାବରେ ଆମେ ଚିନିର ଆମେ ୟୁଜ୍ କର୍ମା। ଚିନି ଦେଲା ପରେ ଏବେ ଆମେ ଖିରିକେ ବହୁତ ଟାଇମ୍ ତକ୍ ତାକେ ଆମେ ଟିକେ ଫୁଟାମା, ମାନେ କି ଯେନ୍ ଆମର୍ ପାଣିଆ ଯେନ୍ ଅଛେ, ତାକେ ଟିକେ ଆମେ ବହଳିଆ ଆକାରରେ ତାକେ କର୍ମା, ତ ଆମକେ ବହୁତ ଟାଇମ୍ ତକ୍ ତାକେ ଫୁଟାବାର ଅଛେ। ତ ମୋର୍ କ୍ଷୀର ଆଗରୁ ମୋର୍ ଫୁଟି ଯାଇଥିଲା, ମାନେ କ୍ଷୀର ଯେନ୍ ଦିଆ ହେଇଥିଲା, ଏଟା ଫୁଟି ସାରିଥିଲା, ତ ମୁଇଁ ଏବେ ତାକେ ମୁଇଁ ଅଧା ତାକେ ମୁଇଁ କଭର କରିକି ତାକେ ରଖିଛେଁ। 15-20 ମିନିଟ୍ ତାକେ ଫୁଟାବାର ପରେ ଦେଖୁନ୍, ଆମର୍ ଖିରିଟା କେତେ ପୁରା ବହଳିଆ ହେଇଗଲାନ। ଯେନ୍ ପାଣି ଯେନ୍ ଥିଲା ସେଟା ଆମର୍ ଅଣ୍ଟି ଗଲାନ ଆଉ ତାର୍ ବଢ଼ିଆ କନସିଷ୍ଟେନ୍ସିରେ ତାର୍ ପଳେଇ ଆଇଲାନ। ତ ଏବେ ଏଥିରେ ଆମେ ଇଲାଇଚି ଦେମା। ଇଲାଇଚିକେ ମୁଇଁ ଚାର୍ ପାଞ୍ଚଟା ଇଲାଇଚିକେ ମୁଇଁ ଗୁଣ୍ଡ କରିକି ନେଇଛେଁ ଆଉ ସେଟାକେ ଏଥିରେ ଏବେ ଆଡ଼୍ କରିଦେମା। ଇଲାଇଚିର ଫ୍ଲେଭର ଭଲ୍ କି ଆମର୍ ଖିରିରେ ଆସବାର୍ ଲାଗି ତାକେ ଆମେ 5 ମିନିଟ୍ ତାକେ ଆମେ ଭଲ୍ ଭାବରେ ଫୁଟେଇ ନେମା। ଆପଣମାନେ ଦେଖିପାରୁଥିବେ ଫ୍ରେଣ୍ଡସ୍, ଆମର୍ ଖିରି କେତେ ଜୋରରେ ପୁରା ଫୁଟୁଛେ ଆଉ ଆମର୍ ଖିରି ପୁରାପୁରି ରେଡି ହେଇଗଲାନ। ବହୁତ ବଢ଼ିଆ ଆକାରରେ, ବହୁତ ସୁନ୍ଦର ଆକାରରେ ରେଡି ହେଇଗଲାନ। ଏବେ ଆମେ ଆମର୍ ଗ୍ୟାସ୍‌କେ ଆମେ ବନ୍ଦ କରିଦେମା। ଆଉ ଇନ ଦେଖୁନ୍ ଫ୍ରେଣ୍ଡସ୍, ମୁଇଁ କଢ଼େଇ ମୁଇଁ ଇନ ବସେଇଛେଁ। ଆଉ କଢ଼େଇରେ ଏବେ ଆମକେ ଡ୍ରାଏ ଫ୍ରୁଟ୍ସ ଆମର୍ ପସନ୍ଦ ହିସାବରେ ଯେନ୍ଟା ବି ଆପଣମାନେ ଦେବାର୍ ଲାଗି ଚାହୁଁଛନ୍, ଡ୍ରାଏ ଫ୍ରୁଟ୍ସକେ ଆପଣମାନେ ଭାଜିକି ଦେଇପାରବେ। ତ ଇନ ମୁଇଁ କଢ଼େଇ ବସେଇ ନେଇଛେଁ। ତ ଡ୍ରାଏ ଫ୍ରୁଟ୍ସରେ ମୋର୍ ନେ ଥିଲା କିସମିସ୍ ଥିଲା, କାଜୁ ତନି ଥିଲା, ତ ମୋର୍ ନେ ପାଖେ କିସମିସ୍ ହିଁ ଖାଲି ଥିଲା। ତ ମୁଇଁ ଏନେ କିସମିସ୍‌କେ ତାକେ ଧୋଇକି ତାକେ ମୁଇଁ ଏଇଟା ଭାଜି ଦେଇଛେଁ। ଦେଖୁନ୍, କିସମିସ୍ ଆମର ଟିକେ ଫୁଲିଗଲା ପରେ ତାକେ ଆମେ ବାହାର କରିଦେମା ଆଉ ଏବେ ତାକେ ଆମେ ଖିରିରେ ଦେଇଦେମା। ତ ଇଟା ହେଲା ଆମର୍ ଖିରିର ରେସିପି। ଫ୍ରେଣ୍ଡସ୍, ଆପଣମାନକେ କେନ୍ତା ଲାଗଲା ଯେ ମତେ କମେଣ୍ଟରେ ଜରୁର କହେବେ, ଆଉ ଭଲ୍ ଲାଗଲେ ତ ଲାଇକ୍ ଜରୁର କରବେ, ଆଉ ବନେଇକି ଥରେ ଜରୁର ଦେଖବେ ଫ୍ରେଣ୍ଡସ୍। ପୁରା ଦେଶୀ ଷ୍ଟାଇଲରେ ସିମ୍ପଲ୍ ଆକାରରେ ପୁରା ବନା ହେଇଛେ, ବିଲକୁଲ ଭି ଡିଫିକଲ୍ଟ ନିନ କି ବେଶୀ ଟାଇମ୍ ଟେକିଂ ଭି ନିନ। ଆମର୍ ଦେଶୀ ଷ୍ଟାଇଲରେ ବି ବନାବେ ହେଲେ ବି ତାର୍ ଟେଷ୍ଟରେ ପୁରାପୁରି ବେଷ୍ଟ ହିଁ ରହବା ଆଉ ବହୁତ ବଢ଼ିଆ ବନବା। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜି ଭିଡ଼ିଓକେ ମୁଇଁ ଏଇନେ ରଖଲି, ଫେର୍ ଆନିକରି ଆସବି ଆପଣମାନଙ୍କର ଲାଗି ଗୁଟେ ନ୍ୟୁ ଫ୍ରେଶ୍ ରେସିପିର ଭ୍ଲଗ୍। Take care, bye.